ତ ଇ ଶାଢ଼ୀ ଆପଣମାନେ ଦେଖିକିରି ଠକି ନାଇଁ ପଡ଼ବେ। ପାଟ ଶାଢ଼ୀ ଆପଣମାନେ ନାଇଁ ଭାବବେ, ପିଓର ସମ୍ବଲପୁରୀ ସୂତା ଶାଢ଼ୀ ଏ, ହାତ ବୁନେଇ ଶାଢ଼ୀ ଏ। ଶାଢ଼ୀ ଦେଖୁନ୍, ଦେଖବାକେ ପୁରାପୁରି ପାଟ ଶାଢ଼ୀ ଲେଖେ ଲାଗୁଛେ। ଧଡ଼ିନୁ ନେଇକିରି ଫୁଲ୍ ବଡିର କାମ ଆପଣମାନେ ଦେଖୁନ୍। ଇତାର ଆଁଚଲ ସାଇଡ୍ ବି ଦେଖି ଦଉନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ, ଆପଣମାନେ ଭଲସେ ଦେଖୁନ୍। ତ ଦେଖୁନ୍, ନାନୀ ଘରେ ଆପଣମାନଙ୍କୁ ଶାଢ଼ୀ ପୁରା ପିନ୍ଧେଇକି ଦେଖୁଛନ୍। ଇତାର ଧଡ଼ି କାମ ଦେଖୁନ୍, କେନ୍ତା କୁଚ ପଡ଼ଲା ପରେ ଲୁକ୍ ଆସୁଛେ, ଆପଣମାନେ ଦେଖି ପାରୁଛନ୍। ଦିହି ସାରା ୱାର୍କ ଦେଖୁନ୍। ନାନୀ, ତାର ଆଁଚଲଟା ଦେଖାବେ। ଦେଖୁନ୍, ତାର ଆଁଚଲ ଲୁକ୍ ଦେଖୁନ୍, ବହୁତ ସୁନ୍ଦର ୱାର୍କ ହେଇଛେ। ଇଟା ମୟୂରୀ କାମ ହେଇଛେ ନାଇଁ? ହଁ, ମୟୂରୀ। ବହୁତ ବଢ଼ିଆ, ପାଟ ଶାଢ଼ୀକେ ପୁରା ଫୁଲ୍ ଟକ୍କର ଦଉଛେ। ନାନୀ, ଇତାର କେତେ ରେଞ୍ଜ ରଖିଛନ୍? ଦେଖୁନ୍, ପୁରାପୁରି ପାର୍ଟି ୱେର୍ କଲେକ୍ସନ୍ ଆର୍ ପୁରାପୁରି ମୁକେଶ ଅମ୍ବାନୀ କଲେକ୍ସନ୍। ତ ୟୁଟ୍ୟୁବର ମୋର୍ ସବୁ ନାନୀ ବହେନ, ମା, ମଉସୀ, ଭାଇ ଆର୍ ଦାଦା, କକା ମାନକୁ ମୋର୍ ଜୁହାର। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲେ ଥିବେ। ତ ମୁଇଁ ବରଗଡ଼ ବସ୍ ଷ୍ଟାଣ୍ଡରୁ ଉତିକିରି ଇଟା ଯାଉଛେଁ ନିହାରିକା ନାନୀଙ୍କର ଘରକେ। ଆଜି ଆପଣଙ୍କୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଦେଖାହେବା। ଭିଡିଓକେ ଲାଷ୍ଟ ତକ୍ ଦେଖବେ। ଭିଡିଓ ଯଦି ବେଶୀ ଭଲ୍ ଲାଗବା, ଗୁଟେ କମେଣ୍ଟ କରି ଜଣାବେ, ଆଉ ଲାଇକ୍ ବି କରବେ, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରବେ, ଆଉ ସେୟାର ବି କରିଦେବେ। ତ ଆଜି ଇ ଭିଡିଓରେ ଆମେ ଇ ସବୁ କଲେକ୍ସନ୍ ମାନେ ଦେଖମା, ଯେନ୍ଟା କି ଦେଖୁନ୍, ଅଲରେଡି ସିଲେକ୍ଟ କରିକିରି ରଖା ହେଇଛେ। ଆଉ ହେନ୍ତେ ଆହୁରି ବହୁତ କଲେକ୍ସନ୍ ମାନେ ଅଛେ। ଇ ସବୁ କଲେକ୍ସନ୍ ତ ଭିଡିଓରେ ଦେଖା ହେଇ ନାଇଁ ପାରେ, ବହୁତ ଲମ୍ବା ଭିଡିଓ ହେଇଯିବା। ପାଟ ଶାଢ଼ୀ କଲେକ୍ସନ୍ ମାନେ ବି ଅଛେ, ଆଉ ଯାହାକୁ ଥାନ କପଡ଼ା ଦରକାର, ନାନୀଙ୍କ ସାଙ୍ଗେ ପର୍ସନାଲି ଆପଣମାନେ କଣ୍ଟାକ୍ଟ କରବେ। ତ ନାନୀଙ୍କ ସାଙ୍ଗେ ଭେଟ ହେମା। ନାନୀ, ଜୁହାର। ତ ଆଜି କେନ୍ତା କଲେକ୍ସନ୍ ଦେଖାମା? ଆଜି ସାବିତ୍ରୀ ବ୍ରତ ସ୍ପେଶାଲ। ଆଚ୍ଛା, ଆଚ୍ଛା। ବେଲେ ଆଜି କେନ୍ତା ରେଞ୍ଜ କେତେ ରହେବା? କମ୍ ରେଞ୍ଜରୁ ନେଇକିରି ବେଶୀ ରେଞ୍ଜ ତକ୍ ସବୁ ଦେଖାମା। ସବୁ ଦେଖାମା। ଇଏ ନାନୀ, ଆଜି ଇଟା ଅଶ୍ବିନୀ ପିନ୍ଧିଛନ୍ କେଁ ଯେ? ଅଶ୍ବିନୀ ନାଇଁ, ଇଟା ଉତ୍କଳ। ଉତ୍କଳ ଲକ୍ଷ୍ମୀ, ସରି, ଉତ୍କଳ ଲକ୍ଷ୍ମୀ। ଟିକେ ଠିଆ ହେଇଯିବେ, ଆମକୁ ଟିକେ ଇଟା କାମ ମାନେ ଦେଖମା, ଇଟା କେନ୍ତା ଦିଶଛି ଯେ। ମୁଇଁ ତ କେଭେ ନାଇଁ ଦେଖିଥିଲି, ଇଟା ପହେଲା ଦେଖିଲି। ତ ଦେଖୁନ୍, କୁଞ୍ଚ ପଡ଼ଲା ପରେ କେନ୍ତା ଦିଶୁଛେ। ଆଉ ନାନୀ ତ ପୁରାପୁରି 6 ଫୁଟ ଅଛନ୍। ଦେଖୁନ୍, ଫେର୍ ବି ଶାଢ଼ୀ ମାନେ ଲମ୍ବା ଚଉଡ଼ାରେ କିଛି ଅସୁବିଧା ନାଇଁନ। ତ ଇତାର କୁଞ୍ଚଟା ଦେଖେଇ ଦେବେ। ସରି, କାନିଟା। ତ ଇ ଶାଢ଼ୀ ଆଉ ଏକ୍ସଟ୍ରା ଅଛେ କି କେନ୍ତା? ହଁ, ଅଛେ ଯେ। ଅଛେ। ଦେଖୁନ୍, ଇ ଶାଢ଼ୀ ଏକ୍ସଟ୍ରା ଅଛେ, ଯାହାକୁ ଦରକାର ଆପଣମାନେ ନେଇ ପାରବେ। ଆର୍ ଇଟା ତ ସେ ଅର୍ଡିନାରୀ ବାଲା ନୁହେଁ ଇଟା। ନାଇଁ। ପୁରାପୁରି A1 collection ନାଇଁ? ଠିକ୍। ଇଟା ରେଞ୍ଜ କେତେ ରଖିଛନ୍? ଇଟା ଅଛେ 8100। 8100। ତ ଆପଣମାନେ ଭିଡିଓକେ ଫାର୍ଷ୍ଟ ନେଇକିରି ଲାଷ୍ଟ ତକ୍ ଦେଖୁନ୍। ଆପଣମାନଙ୍କର ବହୁତଟେ କମେଣ୍ଟ ଆସୁଛେ କି ଆଡ୍ରେସ୍ ସେଣ୍ଡ କରୁନ୍, ମୋବାଇଲ ନମ୍ବର ସେଣ୍ଡ କରୁନ୍। ତ ହେ ସବୁ କିଛି ମୁଇଁ ଆପଣଙ୍କର ଡାଉଟ୍ କ୍ଲିୟର କରବା ଲାଗି ଭିଡିଓ ଷ୍ଟାର୍ଟିଂରୁ ନେଇକିରି ଏଣ୍ଡିଂ ତକ୍ ଡିସପ୍ଲେରେ ମେନସନ୍ କରିଛେଁ। ଆପଣମାନେ ଭଲସେ ଦେଖୁନ୍, ଆପଣଙ୍କୁ କିଛି ବି ଅସୁବିଧା ନାଇଁ ହୁଏ। ତାର ବାଦେ ଯଦି ହେନୁ ବି ଅସୁବିଧା ହେବା, ତ ଆପଣମାନେ ଡାଇରେକ୍ଟ ଡିସ୍କ୍ରିପସନ୍‌କେ ଯିବେ, ସେନେ ନାନୀଙ୍କର ଟୋଟାଲ କଣ୍ଟାକ୍ଟ ଡିଟେଲ୍ସ ଦିଆ ହେଇଛେ, ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରିପାରବେ। ତ ଆଜି ଆମେ ସବୁଠାନୁ କମ୍ ଦାମରୁ କଲେକ୍ସନ୍ ଦେଖବାଟା ଷ୍ଟାର୍ଟ କରମା। ଦେଖୁନ୍, ଇ କଲେକ୍ସନ୍ ହଲଦୀ ସାଙ୍ଗେ ଗ୍ରୀନରେ ଅଛେ। କାମ ଆପଣମାନେ ଦେଖୁନ୍, ଇତାର ଦିହି ସାରା କେନ୍ତା ଗୁଟେ ମିନି ବୁଟି ୱାର୍କ ହେଇଛେ ନାଇଁ? ମିନି ବୁଟି ୱାର୍କ। ଦେଖୁନ୍, ଇଟା କେତେ ରେଞ୍ଜ ରଖିଛନ୍? ଇଟା ଅଛେ 1500। 1500 ଟଙ୍କା? ହଁ, 1500। ଆଚ୍ଛା, ତ ଦେଖମା, ଆଉ ଇତାର ପରେ ନାନୀ ଘରେ ଆମକୁ ଆଉ କାଣା ଦେଖାବେ? ଇଟା ଗ୍ରୀନ ବର୍ଡରରେ ଆସଲା। ଇଟା ବ୍ଲୁ ବର୍ଡର। ଇଟା ବ୍ଲୁ ବର୍ଡର ନାଇଁ? ଦେଖୁନ୍। ଇଟା ବି 1500ରେ। ଇଟା ବି 1500 ପଡ଼ିଯିବା। ସେଇ ସେମ୍ ଏ, ଖାଲି କଲର ଟିକେ ଅଲଗା ଅଛେ। ଇଟା ବି। ଆର୍ ଗୁଟେ କଲର ଦେଖୁନ୍, ଇଟା ବି ହେଇ 1500 ପଡ଼ବା। ଦେଖୁନ୍, ଗୁଟେ ଲେଟେଷ୍ଟ କଲେକ୍ସନ୍ ଆନିଛନ୍ 1500 ଟଙ୍କାରେ ନାନୀ ଘରେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ବହୁତ ସୁନ୍ଦର କାମ ହେଇଛେ। ଆର୍ ମୟୂର ଡିଜାଇନ ନାଇଁ? ଆର୍ ଆପଣମାନଙ୍କର ଫୁଲ୍ ବଜେଟରେ ଆଏବା କଲେକ୍ସନ୍। ଆପଣମାନେ ଦେଖୁନ୍, ଆରାମସେ ସମସ୍ତେ ଅଫୋର୍ଡ କରିପାରବେ, ବ୍ୟବହାର କରିପାରବେ। ଦେଖୁନ୍, କେନ୍ ହିସାବେ କାମ ହେଇଛେ। 2000 ଟଙ୍କା। ମାତ୍ର 2000 ଟଙ୍କା ପଡ଼ବା। ଦେଖୁନ୍, ଏନ୍ତେ ଆମେ ଗୁଟ୍ ଗୁଟ୍ କରି ସବୁ କଲେକ୍ସନ୍ ଦେଖମା। ଇଥର ଯାହା ନାନୀ କଲେକ୍ସନ୍ ଆନିଛନ୍। ଇଟା ହାତୀ। ଦେଖୁନ୍, ଗୁଟେ ୟୁନିକ୍ ଧଡ଼ି ୱାର୍କ ହେଇଛେ, ଆଉ ହାତୀ ଡିଜାଇନ ହେଇଛେ ନାଇଁ? ହାତୀ ଡିଜାଇନ। ଦେଖୁନ୍, ଦିହି ସାରା କେନ୍ତା କାମ ହେଇଛେ, ଆଁଚଲର କାମ ଦେଖୁନ୍। ଇଟା ବି 2000। 2000 ଟଙ୍କା। ବହୁତ ବଢ଼ିଆ। ଦେଖୁନ୍, ସମସ୍ତେ ଘିନିକରି ବ୍ୟବହାର କରିପାରବେ। ଆଉ ଦେଖମା ସୁନ୍ଦର କଲେକ୍ସନ୍, ଇଟା ତ ଆର୍ ଜବରଦସ୍ତ କାମ ହେଇଛେ, ପେପର ଡିଜାଇନ କଲେକ୍ସନ୍। ଦେଖୁନ୍। ଇଟା 1900। ମାତ୍ର 1900। 1900। ଦେଖୁନ୍, 1900 ଟଙ୍କା ଶାଢ଼ୀ ଏ। ତ ଆପଣମାନେ ଭିଡିଓକେ ଏଣ୍ଡ ତକ୍ ଦେଖୁନ୍। ଭିଡିଓ ବେଶୀ ଭଲ୍ ଲାଗୁଛେ, ଗୁଟେ ପ୍ୟାରା ସା କମେଣ୍ଟ କରୁନ୍, ଭଲ୍ ଲାଗୁଛେ ଲାଇକ୍ କରୁନ୍, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍, ଆର୍ ଅଧିକାରୁ ଅଧିକା ଲୋକ୍ ତକ୍ ଇ ଭିଡିଓ ପହୁଞ୍ଚାବା ଲାଗି ଗୁଟେ ଗୁଟେ ସେୟାର କରୁନ୍। ନେକ୍ସଟ କଲେକ୍ସନ୍ ନାନୀ। ତ ଦେଖମା, ଆଜି ଇ ସବୁ କଲେକ୍ସନ୍ ଆମେ ଦେଖମା ଗୁଟେ ଭିଡିଓରେ। ଆଉ ଦେଖୁନ୍, ଇ ତାର ଧଡ଼ି କାମ ଦେଖୁନ୍, ଆର୍ ଆଁଚଲ କାମ ଦେଖୁନ୍, ଫୁଲ୍ ବଡିର ଲୁକ୍ କେନ୍ତା ଆସବା। ଇଟା କେତେ ବୋଲୁଛନ୍? 2500। 2500 ଟଙ୍କା ପଡ଼ିଯିବା। ନେକ୍ସଟ ଦେଖମା ଆଉ କାଣା ନାନୀ ଘରେ ଇଥର କଲେକ୍ଟ କରିଛନ୍। ଦେଖୁନ୍, ଇତାର ଧଡ଼ି କାମ ଆର୍ ବଡି କାମ ଦେଖୁନ୍, ଆପଣମାନଙ୍କର ବି ଇଟା ଫୁଲ୍ ବଜେଟ୍ରେ ଆଏବା। ଇତାର କେତେ ରେଞ୍ଜ ରଖିଛନ୍? ଏଟା ବି 2500 ଅଛେ। 2500 ରେଞ୍ଜ ରଖା ହେଇଛେ। ଦେଖୁନ୍, ସମସ୍ତେ ଆରାମସେ ଘିନି ପାରବେ। ଆପଣମାନେ ବହୁତଟେ କମେଣ୍ଟ କରୁଥିଲେ କି କମ୍ ଦାମର କଲେକ୍ସନ୍ ଦେଖୁନ୍, ତ ନାନୀ ଘରେ ଆଜି ଆପଣଙ୍କର ଲାଗି ଇ ଭିଡ଼ିଓରେ କମ୍ ଦାମର କଲେକ୍ସନ୍ ଆନିଛନ୍। ଗୁଡ଼ାଦୁ ବଡ଼ ଶାଢ଼ୀ ମାନେ ବି ଦେଖା ହେବା। ଇଟା କେତେ ବୋଲୁଛନ୍ ନାନୀ? ଏଟା 2700। 2700। ତ ଦେଖୁନ୍, ପୁରା ପାଖୁ 2700 ଟଙ୍କା ରେଞ୍ଜ ରଖିଛନ୍। ଦେଖୁନ୍, ମେହେନ୍ଦୀରେ ଇଟା ଖଇରିଆ କଲର୍ ଧଡ଼ି। 2500। 2500 ପଡ଼ବା। ଦେଖୁନ୍ କଲେକ୍ସନ୍, ସମସ୍ତେ ଆରାମସେ ଘିନି ପାରବେ। ଦେଖୁନ୍, ଆଉ ଇଟା ଗୋଟେ ଦେଖୁନ୍, ବଢ଼ିଆ ଲାଗୁଛେ। କାମ ଦେଖୁନ୍, ପାଖୁ ଦେଖାମି ଆପଣଙ୍କୁ। ଏଟା ବି 2700। 2700 ପଡ଼ବା। ନାନୀ, ମୋର୍ ହିସାବେ ଏଥି ତ ବ୍ଲାଉଜ୍ ପିସ୍ ନାଇଁ ଆସେ। ନାଇଁ, ଏଥିରେ ବ୍ଲାଉଜ ଏଥି ନାଇଁ ଆସେ, ନାଇଁ? ଦେଖୁନ୍, ତ ଇହାଦେ ଆମେ ବିନା ବ୍ଲାଉଜ୍ ପିସ୍ ବାଲା କଲେକ୍ସନ୍ ଦେଖୁଛୁଁ। ଦେଖୁନ୍, ଇ କଲେକ୍ସନ୍ 2500। 2600। 2600 ପଡ଼ବା। ଦେଖୁନ୍, 2600 ଟଙ୍କା କଲେକ୍ସନ୍, ମହଙ୍ଗା ଶାଢ଼ୀ ଡିଜାଇନ୍ ମାନେ ହେଇଛେ। ତ ଭିଡ଼ିଓକେ ଆପଣମାନେ ବିଲକୁଲ ବି ସ୍କିପ୍ ନାଇଁ କରୁନ୍, ଫାର୍ଷ୍ଟ ନୁ ନେଇକରି ଏଣ୍ଡ ତକ୍ ଦେଖୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆଉ 2300। କେତେ? 2300। 2300 ଟଙ୍କା। ଫୁଲ୍ ଫ୍ୟାମିଲି ମେମ୍ବରରେ ଭିଡ଼ିଓକେ ସେୟାର କରୁନ୍। ଇତାର ପ୍ରାଇସ୍ ନାନୀ ଘରେ 2300 ରଖିଛନ୍। ଏଟା 2200। ଦେଖୁନ୍, ଇ ଶାଢ଼ୀ 2200 ରେଞ୍ଜ ରଖା ହେଇଛେ। ଦେଖୁନ୍, 2200 ଟଙ୍କିଆ ଶାଢ଼ୀ। ଆଉ ଦେଖମା କଲେକ୍ସନ୍ ମାନେ, ଭେରାଇଟି ମାନେ। ଦେଖୁନ୍, ଇ କଲେକ୍ସନ୍ ବଢ଼ିଆ, ଇତାର ବୁନେଇ କ୍ୱାଲିଟି ଅଛେ, ଆପଣମାନେ ଦେଖି ପାରୁଛନ୍, ପୁରାପୁରି ଫାଇନ୍ ସୂତାରେ ଅଛେ। ଏଟା 2800। 2800 ଟଙ୍କା ପଡ଼ବା। ଇଥି ବି ଆପଣଙ୍କୁ ବ୍ଲାଉଜ୍ ପିସ୍ ନାଇଁ ମିଲେ। ୱାର୍କ ଆପଣମାନେ ଦେଖୁନ୍, ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, ସବ୍ ମହଙ୍ଗା ଶାଢ଼ୀ ଡିଜାଇନ୍ ମାନେ ଅଛେ। ଆର୍ ଦେଖୁନ୍, ଇ ଶାଢ଼ୀ ସୂତା ଧଡ଼ି କଲେକ୍ସନ୍ ଏ। ଆଉ ଦେଖୁନ୍, ପିଓର ସୂତା କଲେକ୍ସନ୍, ପିଓର ସୂତା କଲେକ୍ସନ୍, ସ୍ୱସ୍ତିକ ଡିଜାଇନ୍ ହେଇଛେ ନାଇଁ? ହଁ, ଏଟା 2500 ଅଛେ। 2500 ପଡ଼ବା। ଦିହି ସାରା ୱାର୍କ ଆପଣଙ୍କୁ ଭଲସେ ଦେଖେଇଦେମି। ଦେଖୁନ୍, 2500 ରେଞ୍ଜ ବତେଇଛନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ପୁତଲି ଡିଜାଇନ୍, ଟେରାକୋଟା ଡିଜାଇନ୍। ଏଟା ବି 2700। କେତେ? 2700। 2700 ନାଇଁ? କ୍ଲିୟର? ହଁ। ଦେଖୁନ୍। 2700। ହାଫ୍ ହାଫ୍ ମଡେଲ, ଆପଣମାନେ ସମସ୍ତେ ଘିନବେ, ସମସ୍ତେ ବ୍ୟବହାର କରବେ, ସମସ୍ତଙ୍କୁ ବଢ଼ିଆ ଲାଗବା। ତ ନାନୀ, ଆଜିର କଲେକ୍ସନ୍ କେତେରୁ କେତେ ଭିତରେ ଆସବା? ଆଜିକା ଆସବା ଆମର 1500ରୁ ଆରମ୍ଭ କରି କରି 10,000 ତକ୍ ଅଛି। 10,000 ତକ୍ ଅଛେ ନି? ଠିକ୍। ଦେଖୁନ୍, ଇ ଶାଢ଼ୀ ବଢ଼ିଆ କାମ ହେଇଛେ, ସବଟା କାମ ହେଇଛେ। ଦେଖୁନ୍, ଇଟା କେତେ କହୁଛନ୍? 2600। 2600 ରେଞ୍ଜ ରଖା ହେଇଛେ। ଦେଖୁନ୍, ଇତାର ପରେ ଆମେ ବଡ଼ ଶାଢ଼ୀ ବି ଦେଖମା, ଆଉ ଡବଲ ଧଡ଼ି ବି ଦେଖମା। 2800 ନାନୀ, 2800? 2800। ହଁ, 2800 ଟଙ୍କା କଲେକ୍ସନ୍। ଦେଖୁନ୍, ତ ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ଆପଣମାନେ ସ୍କ୍ରିନସଟ୍ ନେବେ, ଆଉ ସେଥି ଗୁଟେ ଟିକ୍ ମାରିଦେବେ, ଆର୍ ନାନୀଙ୍କର ହ୍ୱାଟ୍ସଅପ୍ ନମ୍ବର ଡିସପ୍ଲେ ଥି ମୁଇଁ ଦେଇ ଦେଇଛେଁ, ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍, ସେଥି ହ୍ୱାଟ୍ସଅପ୍ କରିନେବେ। ଇଟା ଇତାର ଦାମ ନାନୀ ଘରେ ବତାଲେ 2800। ଦେଖୁନ୍, ସୂତା ଧଡ଼ି କଲେକ୍ସନ୍, ଫୁଲ୍ ଧଡ଼ି କଲେକ୍ସନ୍। ଦେଖୁନ୍, 2600, ମାତ୍ର 2600 ନାଇଁ? ଆଚ୍ଛା, ନାନୀ, ଇତାର ଆଞ୍ଚଲ କାମ ଟିକେ ଦେଖେଇଦେବେ। ଦେଖୁନ୍, ଠିକ୍, ବଢ଼ିଆ ଲାଗୁଛେ ଇ ଶାଢ଼ୀ ବି। ନେକ୍ସଟ ଦେଖୁନ୍, ଡାର୍କ ମଠା କଲର୍ ସାଙ୍ଗେ ଖଇରିଆ କଲର୍ କଲେକ୍ସନ୍। ଏଟା ବି 2600। 2600, ମୋଷ୍ଟ ଡିମାଣ୍ଡିଂ କଲେକ୍ସନ୍। ଦେଖୁନ୍, ସମସ୍ତଙ୍କର ଚାହିଦା କଲେକ୍ସନ୍ ହେ। ସବୁବେଲେ ଇତାର କ୍ରେଜ୍ ରହୁଛେ। ନେକ୍ସଟ କଲେକ୍ସନ୍ ଦେଖୁନ୍, ଇଥି କେନ୍ତା କାମ ହେଇଛେ, ଇଟା ବ୍ଲାକ୍ ନୁହେଁ, ଡାର୍କ କଫି ଆଉ ରେଡ୍ ହେ। 2500। 2500 ରେଞ୍ଜ ରଖା ହେଇଛେ, ଆପଣମାନେ ଦେଖୁନ୍, ଓନ୍ଲି ଅନ୍ 2500। ତ ଦେଖମା ଆଉ କାଣା ଅଛେ। ଦେଖୁନ୍ ଇତାର କାମ। 2600। 2600 ଟଙ୍କା, ବକ୍ସ ଭିତରେ ସବଟା ୱାର୍କ ହେଇଛେ। ଦେଖୁନ୍ ଆପଣମାନେ ଭଲସେ। ତ ଦେଖମା ଗୁଟ ଗୁଟ କରି ଏନ୍ତା ସବୁ କଲେକ୍ସନ୍ ମାନେ। ଆରେ ବାହ, ନାନୀ, ଇ ଶାଢ଼ୀକେ ଭଲସେ ଦେଖାବେ ତ। ଏଟା 2400। ମାତ୍ର? 2400। କାମ ଦେଖୁନ୍ ଆର୍ ଦାମ ଦେଖୁନ୍, ମାତ୍ର 2400 ରେଞ୍ଜ ରଖିଛନ୍। ଦେଖୁନ୍, ଦିହି ସାରା କାମ କେନ୍ତା ହେଇଛେ, 2400। ଆର୍ ଦେଖୁନ୍, ଇଟା ଗୁଟେ ଦେଖୁଛନ୍, 2500। ଦେଖୁନ୍ ୱାର୍କ, ଓନ୍ଲି ଅନ୍ 2500। ତ ଇହାଦେ ଆମେ ଆଉ କିଛି ନୂଆ ଥାପିରୁ କଲେକ୍ସନ୍ ମାନେ ଦେଖମା। ଦେଖୁନ୍, ମିଲନ ବାନ୍ଧ ପଡ଼ିଛେ, ଦିହି ସାରା କାମ ଆପଣମାନେ ଦେଖୁନ୍, ଥାନ କଲେକ୍ସନ୍ ହେ। ଇଥି ବ୍ଲାଉଜ ପିସ୍ ଆଏବା? ହଁ, ଏଥିରେ ବ୍ଲାଉଜ ପିସ୍ ଆଏବା। ବ୍ଲାଉଜ ପିସ୍ ଆଏବା, ମାନେ ଇଟା ବ୍ଲାଉଜ ପିସ୍ ବାଲା ଶାଢ଼ୀ ହେ। ଆଞ୍ଚଲର ସାଇଜ୍ ଆର୍ ୱାର୍କ ଦେଖଲେ, ବଡିର ୱାର୍କ ଦେଖୁନ୍। ଇଟା କେତେ ପଡ଼ବା? 3000। ମାତ୍ର 3000। ଆଉ ଦେଖୁନ୍ ଭେରାଇଟି ମାନେ, ଦେଖୁନ୍, ଭଲସେ ମୁଇଁ ଆପଣଙ୍କୁ ଦେଖାମି, ପୁରା ଭଲସେ ଡିଟେଲରେ ଦେଖାମି। ଦେଖୁନ୍, ଥାନ ଶାଢ଼ୀ ୱାର୍କ ମାନେ ଆପଣମାନେ ଦେଖିପାରୁଛନ୍। ଇଟା କେତେ ରେଞ୍ଜ ରଖିଛନ୍? ଏଟା 3500 ଅଛେ। 3500। ଦେଖୁନ୍, ଓନ୍ଲି ଅନ୍ 3500। ଦେଖମା, ଇ ଶାଢ଼ୀଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ପୁରା ଭଲସେ ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍ ଭଲସେ, ଆଞ୍ଚଲ ବି ବଢ଼ିଆ ଲାଗୁଛେ। ଆର୍ ଇଥି ବ୍ଲାଉଜ ପିସ୍ ଅଛେ ନାନୀ? ହଁ, ବ୍ଲାଉଜ ପିସ୍ ଏଟା ଅଛେ। ବ୍ଲାଉଜ ପିସ୍ ଅଛେ ନାଇଁ? ଠିକ୍, ଠିକ୍। ବଡିର ୱାର୍କ ଦେଖୁନ୍, ସ୍କ୍ରିନଶଟ ରଖବେ। ଇଟା କେତେ ବୋଲଛନ୍? ଏଟା 2900। ମାତ୍ର 2900 ରେଞ୍ଜ ରଖିଛନ୍। ନେକ୍ସଟ ଗୁଟେ ୱାର୍କ ଦେଖୁନ୍, ଗୁଟେ ନୂଆ କଲେକ୍ସନଟେ ଦେଖବାକେ ମିଲଲା। ଦେଖୁନ୍, ଫାର୍ଷ୍ଟ ଟାଇମ୍ ମୁଇଁ ଦେଖୁଛେ। ଇତାର ଡିଜାଇନ, କପଡ଼ା କ୍ୱାଲିଟି ବହୁତ ବଢ଼ିଆ। ପୁରା ଆପଣମାନେ ଡିସପ୍ଲେ ଥି ଦେଖିକିରି ଜାନି ପାରୁଛନ୍, ଆପଣମାନେ ଇନେ ଆସୁନ୍ ଆର୍ ଭଲସେ ଜାନି ପାରବେ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଦେଖୁନ୍, ଆଞ୍ଚଲର ୱାର୍କ ପୁରାପୁରି ଫାଇନ୍ ୱାର୍କ ହେଇଛେ। ୱାର୍କ ହେଇକିରି ବହୁତ ମସ୍ତ। କେତେ ବୋଲଛନ୍? ଏଟା 3300। 3300 ଟଙ୍କା ରେଞ୍ଜ ରଖା ହେଇଛେ। କପଡ଼ା ବହୁତ ସଫ୍ଟ ଅଛେ। ଦେଖୁନ୍, ପୁରା ପାଖୁ ଦେଖୁନ୍ କେନ୍ତା କ୍ୱାଲିଟି ଆସୁଛେ। ତ ଆର୍ ଗୁଟେ କଲେକ୍ସନ୍ ଆମେ ଦେଖମା। ଦେଖୁନ୍, ଇ ଶାଢ଼ୀ ସ୍ୱସ୍ତିକ ଡିଜାଇନ। ଇ ଶାଢ଼ୀ ବହୁତ ଡିମାଣ୍ଡ। ନାନୀ, ଇଟା ପାଟଲି ମଡେଲ କି ଫୁଲ୍ ବଡି ହେ? ଏଟା ଫୁଲ୍ ବଡି। ଫୁଲ୍ ବଡି ହେ ନାଇଁ? ଠିକ୍। ଇତାର ଆଞ୍ଚଲଟା ଦେଖିଦେମା। ଦେଖୁନ୍, କେତେ ସୁନ୍ଦର ବାନ୍ଧ ଥି କାମ ହେଇଛେ। ଇଟା କେତେ ରେଞ୍ଜ ଆଏବା? ଏଟା 3400। 3400, ବ୍ଲାଉଜ ପିସ୍ ସାଙ୍ଗେ ରେ? ହଁ, ବ୍ଲାଉଜ ପିସ୍। ଠିକ୍। ଦେଖମା, ଆହୁରି ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ରଖା ହେଇଛେ। ଆଜି ଆମେ ପୁରା 10,000 ତକ୍ କଲେକ୍ସନ୍ ଦେଖମା। ଦେଖୁନ୍, ଦେଖୁନ୍, ବଡ଼ ଶାଢ଼ୀ ଡିଜାଇନ। ତ ଆପଣମାନେ ଅଧିକାରୁ ଅଧିକା ମତେ ଆଉ ଇ ଚ୍ୟାନେଲ୍କେ ସପୋର୍ଟ କରୁନ୍, ଆଉ ଲାଇକ୍ ତ ପକ୍କା କରବେ, ବିଲକୁଲ ବି ଭୁଲବେ ନାଇଁ। ଦେଖୁନ୍ ଭେରାଇଟି। 3500 ଅଛି। 3500। 3500। ଦେଖୁନ୍, 3500 ରେଞ୍ଜ ରଖିଛନ୍। ନାନୀ, ହାତେ ଯେନ୍ ଶାଢ଼ୀ ଧରିଛନ୍, ଟିକେ ଭଲସେ ଦେଖେଇଦେବେ। ଦେଖୁନ୍, ହାଫ୍ ହାଫ୍ ମଡେଲ। ଇଟା ବି 3500? ନାଇଁ, ଏଟା 4000। 4000 ପଡ଼ବା। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଥାନ ଡିଜାଇନ ଶାଢ଼ୀ ହେ। ବହୁତ କପଡ଼ା ଫାଇନ୍ ଅଛି। ଦେଖୁନ୍, ଫାଇନ୍ ସୂତା କଲେକ୍ସନ୍। ଆପଣମାନେ କମ୍ ଦାମରେ କ୍ୱାଲିଟି ପିନ୍ଧବାକେ ଚାହୁଁଛନ୍ ତ ଡାଇରେକ୍ଟ ଆପଣମାନେ ନାନୀଙ୍କ ସାଙ୍ଗେ କଣ୍ଟାକ୍ଟ କରୁନ୍, ହୋଲସେଲ୍ ଦାମରେ ଆପଣମାନେ ପାଇଯିବେ। କଲର୍ ମାନେ ବି ଆସିଯାଉଛି। କଲର୍ ମାନେ ଆସିଯାଉଛି ନାଇଁ? ହଁ, ସିମେଣ୍ଟ କଲର୍ ଆସବା, ଗ୍ରୀନ୍ କଲର୍ ଆସବା। ଆସବା। ତ ଇହାଦେ ଆମେ ଆଉ କିଛି ନୂଆ କଲେକ୍ସନ୍ ଦେଖମା। ଦେଖୁନ୍, ଇଟା ଡବଲ ଧଡ଼ି କଲେକ୍ସନ୍ ହେ, ଫୁଲ୍ ଧଡ଼ି କଲେକ୍ସନ୍ ହେ, ଆଉ ସୂତା ଧଡ଼ି କଲେକ୍ସନ୍ ହେ। ଲୁକ୍ ଆପଣମାନେ ଦେଖିପାରୁଛନ୍ କେତେ ଗର୍ଜିୟସ୍ ଲାଗୁଛେ। ଆଉ ଇଥି ବ୍ଲାଉଜ ପିସ୍ ଅଛେ ନାନୀ? ହଁ, ବ୍ଲାଉଜ। ମୁଇଁ ଦେଖି ସାରିଛେଁ, ଇଥି ବ୍ଲାଉଜ ପିସ୍ ଆଡ୍ ଅଛେ। ତ ଟୋଟାଲ ଶାଢ଼ୀର ଲୁକ୍ ଦେଖିପାରୁଛନ୍, ଦେଖୁନ୍, ପୁରାପୁରି ଫୁଲ୍ ପ୍ରୁଫ୍ ସାଙ୍ଗେ ବ୍ଲାଉଜ ପିସ୍ ଆଡ୍ ଅଛେ। ଟୋଟାଲ ଶାଢ଼ୀର ଲୁକ୍ ଭଲସେ ଦେଖୁନ୍। ନାନୀ, ଶାଢ଼ୀ ଦେଖଲେ ତ ବହୁତ ବଢ଼ିଆ ଲାଗୁଛେ। ଫାଇନ୍ ଅଛି। ୱାର୍କ ହେଭି ହେଇଛେ। କେତେ ପଡ଼ବା ଇଟା? ଏଟା 5300। ମାତ୍ର 5300 ନାନୀ ଘରେ ତାର ପ୍ରାଇସ୍ ବତେଇଛନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ଆର୍ ଗୁଟେ କଲର୍ ତାର। ତାର କଲର୍ ଅଲଗା ହେ। ହଁ। ହେଇ 5300? ହଁ, 5000। ୱାଓ, 5300ରେ କଲେକ୍ସନ୍ ଆପଣମାନେ ଦେଖୁନ୍, ଡବଲ ଧଡ଼ି ଶାଢ଼ୀ ହେ। ଇଟା ବି ଦେଖୁଛନ୍, ଦେଖୁନ୍, ଡବଲ ଧଡ଼ିରେ ଅଛେ, ଆଉ ଫୁଲ୍ ଧଡ଼ି ହେ, ସୂତା ଧଡ଼ି ହେ, କାମ ଦେଖୁନ୍, ପୁରାପୁରି ପାଟ ଧଡ଼ି ଶାଢ଼ୀ ଫେଲ୍ ମାରିଯିବା। ଇଟା କେତେ ବୋଲୁଛନ୍? ଏଟା 5600। 5600। ଦେଖୁନ୍, ଇତାର କାଁ ବୋଲସନ୍ ଯେ ତାର ଆଞ୍ଚଲର କାମ କେନା ରହିଗଲାନି? ଉଲ୍ଟା ହେଇଯାଇଛି ଫୋଲ୍ଡିଂ ନାଇଁ? ଦେଖୁନ୍, ତାର ଆଞ୍ଚଲର ୱାର୍କ ଆପଣମାନେ ଦେଖୁନ୍। ପୁରା ସଠିକ୍ ଦାମ ବତାବେ ନାନୀ। ଏଟା 5600। 5600 ଟଙ୍କା। ନେକ୍ସଟ କଲେକ୍ସନ୍ ଆମେ ଦେଖମା। ଦେଖୁନ୍। ପାଟ ଧଡ଼ିରେ ଅଛି। ପାଟ ଧଡ଼ିରେ ଅଛି ନାଇଁ? ଆଚ୍ଛା, ଇଟା ଫୁଲ୍ ଧଡ଼ି କି ମାଛ ଧଡ଼ି ଏ? ଫୁଲ୍ ଧଡ଼ି। ଫୁଲ୍ ଧଡ଼ି ଏ। ଆଚ୍ଛା, କେତେ ରେଞ୍ଜ ରଖିଛନ୍? ଏଟା 5600। 5600। ଦେଖୁନ୍, କାହିଁ 6700, 800, 7000କେ ଆମେ ଦେଖୁଥିଲୁ ଶାଢ଼ୀ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍, ପୁରାପୁରି କମ୍ ଦାମରେ ବତାଲେ। ଆର୍ ଦେଖୁନ୍ ଗୁଟେ କଲେକ୍ସନ୍, ଅରେଞ୍ଜ ଡାର୍କ କଫି ଅଛେ। ଇତାର କାମ ଦେଖୁନ୍। ସୂତା ଧଡ଼ି, ଡବଲ ଧଡ଼ି, 5000? 400। 5400। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍ ଇଥର ନାନୀ ଘରେ ଆନିଛନ୍, ବହୁତ ବହୁତ ଧନ୍ୟବାଦ। ଏଟା ବି 5600। ଦେଖୁନ୍, 5600 ଟଙ୍କାରେ 3D work Sambalpuri ଶାଢ଼ୀ। ଇଟା ବି ଡବଲ ଧଡ଼ିରେ ଅଛେ ଆଉ ସୂତା ଧଡ଼ିରେ ଅଛେ। ଆଉ ମୟୂର ଡିଜାଇନ ଅଛେ। ମଜୁର ମଜୁର ନାଇଁ? ଠିକ୍। ଦେଖୁନ୍ କାମ, ଆଞ୍ଚଲର କାମ ଦେଖୁନ୍। ଠିକ୍। ତ ଏନ୍ତେ ଆମେ ସବୁ କଲେକ୍ସନ୍ ଦେଖମା। ଆର୍ ଆଜି ଆପଣଙ୍କୁ ଇ ଭିଡିଓରେ ଏଟା ବି 5600 ଅଛି। 5600, ସିଲ୍କ ଧଡ଼ି। ହଁ। ପାଟ ଧଡ଼ି, ଡବଲ ଧଡ଼ି ଦେଖୁନ୍। 5600। ମୟୂରୀ ଡିଜାଇନ, ଆଞ୍ଚଲର କାମ ଦେଖଲେ, ବଡି ସାଇଡ୍ ଦେଖୁନ୍। ଆଜି ଆପଣଙ୍କୁ ଇ ଭିଡିଓରେ ଶାଢ଼ୀ ମାନେ ପିନ୍ଧିକିରି ଦେଖା ହେବା, ପୁରା ଦର୍ପଣ ଥି ଆପଣଙ୍କୁ ଦେଖଲା ଲେଖେ ଲାଗବା। ଆପଣମାନେ ଶାଢ଼ୀ ମାନେ ସାଙ୍ଗେ ସାଙ୍ଗେ ସିଲେକ୍ଟ କରି ପାରବେ, ଚଏସ୍ କରି ପାରବେ, ଆପଣମାନେ ଜାନି ପାରବେ ଆପଣଙ୍କୁ ଶାଢ଼ୀ ଭଲ୍ ଲାଗବା କି ନାଇଁ ଲାଗବା। ଦେଖୁନ୍, 3D work Sambalpuri ଶାଢ଼ୀ, ଛଅ ଧଡ଼ିରେ ଅଛେ, ମାଝ ଧଡ଼ିରେ ଅଛେ, ପାଟ ଧଡ଼ିରେ ଅଛେ। ଇତାର ବି ୱାର୍କ ଆପଣମାନେ ଦେଖୁନ୍, ଦାମ ବି ଜାନି ପାରବେ। କେତେ ଟଙ୍କା ହେବା? 7600। 7600 ଟଙ୍କା ରେଞ୍ଜ ରଖିଛନ୍ ନାନୀ ଘରେ। ନେକ୍ସଟ ଦେଖୁନ୍ କଲେକ୍ସନ୍, ମୁଇଁ ପୁରାପୁରି ପାଖୁ ଦେଖାମି ଇତାର ୱାର୍କ, ଆଉ ପ୍ରାଇସ୍ ବି ଆପଣଙ୍କୁ କ୍ଲିୟର କରିଦେମି। ଏଟା ବି 7600। 7600। ବହୁତ ବଢ଼ିଆ କଲର ମ୍ୟାଚିଂ ଅଛେ, ବ୍ଲାଉଜ ପିସ୍ ବି ଆଡ୍ ଅଛେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ। ଆଉ ଦେଖୁନ୍, ଇ ଶାଢ଼ୀଟା ବଢ଼ିଆ ଲାଗୁଛେ, ଧଡ଼ି ୱାର୍କ ପାଖୁ ଦେଖୁନ୍ ଆପଣମାନେ, ଯେନ୍ତା ସାମନାଡ଼େ ମାନେ ତାର ଫିନିସିଂ ପାଉଛନ୍, ତାର ବ୍ୟାକ୍ ସାଇଡ୍ରେ ବି ହେନ୍ତା ଫିନିସିଂ ପାଇବେ। ତ ଟୋଟାଲ ଶାଢ଼ୀର ଲୁକ୍ ଦେଖି ପାରୁଛନ୍, 7600 କଲେକ୍ସନ୍ ଦେଖୁନ୍। ଇ ଶାଢ଼ୀ ଆପଣମାନେ ଦେଖୁଛନ୍, ପିନ୍ଧଲେ ଆଉ ସୁନ୍ଦର ଲାଗବା। ରେଡ୍ ନର୍ତ୍ତକୀ ଅଛେ। ଦେଖୁନ୍, ରେଡ୍ ନର୍ତ୍ତକୀ। ଏଟା ମେରୁନ୍ ନର୍ତ୍ତକୀ। ଆଚ୍ଛା, ହଁ, ହେଇ 7600 ଟଙ୍କା ପଡ଼ବା। ଦେଖୁନ୍। ଡବଲ ଧଡ଼ିରେ। ଡବଲ ଧଡ଼ି ଇହାଦେ ଆମେ ଦେଖମା। ତ ହେ ଥାପି ପୁରା ଡବଲ ଧଡ଼ି ଅଛେ କେଁ? ହଁ, ଡବଲ ଧଡ଼ି। କି ମିକ୍ସ ଅଛେ? ମିକ୍ସ ଅଛେ। ମିକ୍ସ ଅଛେ। ଦେଖୁନ୍, ବେବି ପିଙ୍କ ଆଉ ବ୍ଲୁ କଲର କମ୍ବିନେସନରେ ଇ ଶାଢ଼ୀ ହେଇଛେ। ଦେଖୁନ୍, ଆଞ୍ଚଲର କାମ। 6700। 6700 ଟଙ୍କା। ଆର୍ ଗୁଟେ କଲେକ୍ସନ୍ ଦେଖମା, ଲାଇଟ୍ କଲରରେ, ବଢ଼ିଆ ମ୍ୟାଚିଂ ହେଇଛେ କଲର। ଦେଖୁନ୍, ଗ୍ରୀନ୍ କଲର ବଢ଼ିଆ ଲାଗୁଛେ। କାମ ଦେଖୁନ୍, ନର୍ତ୍ତକୀ ଡିଜାଇନ ହେଇଛେ, ଆଞ୍ଚଲ କାମ ଦେଖୁନ୍, ଗ୍ରୀନ୍ କଲରରେ ବଢ଼ିଆ ଲାଗୁଛେ। ଏଟା 6800। 6800। ଠିକ୍। ତ ଏନ୍ତି ଆମେ ଗୁଟେ ପରେ ଗୁଟେ ଦେଖମା। ନାନୀ, ଇଟା କୋଣାର୍କ ଡିଜାଇନ। କୋଣାର୍କ ଡିଜାଇନ, କୋଣାର୍କ ମନ୍ଦିର ଡିଜାଇନ। ଆଚ୍ଛା, ଦେଖୁନ୍, ବଢ଼ିଆ ଲାଗୁଛେ ଇଟା ବି। 6800 ଟଙ୍କା। ଧଡ଼ି କାମ ପାଖୁ ଆପଣମାନେ ଦେଖୁନ୍, କେନ୍ତା ୱାର୍କ ହେଇଛେ, 6800, ଠିକ୍। ସ୍କାଏ ବ୍ଲୁ ନାଇଁ? ଦେଖୁନ୍, ଦେଖୁନ୍, 6800। 6800। ଦେଖୁନ୍, 6800 ଟଙ୍କା। କପଡ଼ା କ୍ୱାଲିଟି ବଢ଼ିଆ ଅଛି। କ୍ୱାଲିଟି ଦେଖୁନ୍, ପ୍ରାଇସ୍ ତ ବଢ଼ିଆ ଅଛେ, କିଛି କହେବାର୍ ନାଇଁନ। କ୍ୱାଲିଟି ବି ଆପଣମାନେ ଇନକେ ଆସଲେ ହିଁ ଆପଣମାନେ ଜାନିପାରବେ କି ଘିନଲେ ଜାନିପାରବେ। ଡିସପ୍ଲେ ଥି ତ ସବୁ କିଛି ଭଲ୍ ଲାଗୁଛେ। ଦେଖୁନ୍, ଇ ଶାଢ଼ୀ, ବାପରେ! 7600। 7600, ଗୁଟେ ୟୁନିକ୍ କଲେକ୍ସନ୍। ଟିକେ ପାଖୁ ଦେଖିଦେମା, ଆଞ୍ଚଲର ୱାର୍କ ଆପଣମାନେ ଦେଖୁନ୍, ଗୁଟେ ୟୁନିକ୍ କଲେକ୍ସନ୍ ହେ, ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା। ଆର୍ ଇତାର ବଡି ସାଇଡ୍ ବି ଦେଖିଦେମା। ପୁରା ଫାଇନାଲ ପ୍ରାଇସ୍ ବତୁନ୍, କେତେ ପଡ଼ବା? 7600। 7600 ଟଙ୍କା। ତାରୁ ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇଥି କେନ୍ତା କାମ ହେଇଛେ। 6600। 6600 ଟଙ୍କା। ଦେଖୁନ୍, ଫୁଲ୍ ବାନ୍ଧ କଲେକ୍ସନ୍ ହେ। ଦେଖୁନ୍, 6600 ବୋଇଲେ ନାଇଁ? 6600। ଦେଖୁନ୍ ଭେରାଇଟି ମାନେ। ତ ଆପଣମାନେ ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍, ଆପଣମାନେ ସାଙ୍ଗେ ସାଙ୍ଗେ ନାନୀଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍। ଆପଣମାନେ ଦୁରିଆ ଅନ୍ତ ଅନଲାଇନ୍ ଥି ପାଇପାରବେ, ନା ହେଲେ ପାଖେ ଆଉତରେ ଯଦି ରହୁଛନ୍ ତ ଆଡ୍ରେସ୍ ତ ଦିଆ ହେଇଛେ, ଆପଣମାନେ ଡାଇରେକ୍ଟ ନାନୀଙ୍କର ଘରକେ ପହଞ୍ଚୁନ୍। ଇତାର ଆଞ୍ଚଲ ସାଙ୍ଗେ ବ୍ଲାଉଜ ପିସ୍ ଦେଖି ପାରଲେ, ବଡି ସାଇଡ୍ ଦେଖୁନ୍। କେତେ କହୁଛନ୍ ଇଟା? 7500। 7500 ଟଙ୍କା ପଡ଼ବା। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, light colour collection. Light colour collection ତ ସମସ୍ତଙ୍କ ଫେଭରେଟ୍ ହେ, ଆଉ କିଛି କହେବାର୍ ନାଇଁନ, ଡାଉଟ୍ ନାଇଁନ। ଇତାର ଆଞ୍ଚଲ ୱାର୍କ ଦେଖୁନ୍, ବଢ଼ିଆ, ବଢ଼ିଆ। ଏ ସବଟାରେ ବି ବ୍ଲାଉଜ ପିସ୍ ଅଛି। ଆଚ୍ଛା, ଦେଖୁନ୍। ଆଚ୍ଛା, କେତେ ବୋଲୁଛନ୍ ଇଟା? ଏଟା ଅଛି 7300। ଆଚ୍ଛା, ଦେଖୁନ୍, ପୋଷା ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଅଛେ ନାଇଁ? ଠିକ୍। ନେକ୍ସଟ କଲେକ୍ସନ୍ ଦେଖୁନ୍, ମାଛ ଧଡ଼ି ଆଉ ଚଉଡ଼ା ଧଡ଼ି। ଇଟା ପାଟ ଧଡ଼ି ହେ, କଟନ ଧଡ଼ି ନାନୀ? ପାଟ ଧଡ଼ି। ପାଟ ଧଡ଼ି ହେ। ଠିକ୍। ଇତାର ଲୁକ୍ ଦେଖୁନ୍ କେନ୍ତା ଆସୁଛେ, କୋଣାର୍କ ମନ୍ଦିର ଡିଜାଇନ ହେଇଛେ। 8600। 8600 ଟଙ୍କା ପଡ଼ିଯିବା। ଦେଖୁନ୍ ପୁରା ଭଲସେ ଶାଢ଼ୀର ଡିଜାଇନ। ନେକ୍ସଟ ଦେଖମା ଆହୁରି ଏନ୍ତା ଭେରାଇଟି। ତ ଇ ଭିଡିଓକେ ବହୁତ ଲୋକ୍ ଦେଖୁଛନ୍, ହଜାର ହଜାର ଲୋକ୍ ଦେଖୁଛନ୍। ଆପଣମାନେ ଯେତେ ଜଲଦି କଣ୍ଟାକ୍ଟ କରବେ, ହେତେ ଜଲଦି ଆପଣମାନେ ପାଇପାରବେ। ସବୁ ଶାଢ଼ୀ ମାନେ ବେଶୀ ଷ୍ଟକ୍ ନାଇଁନ। ଆପଣମାନେ ଯେତେ ଜଲଦି ଡିମାଣ୍ଡ କରବେ, ଯେତେ ଜଲଦି ଅର୍ଡର କରବେ, ହେତେ ଜଲଦି ଆପଣମାନେ ପାଇବେ। ତ ବିଲକୁଲ ବି ମିସ୍ ନାଇଁ କରୁନ୍, ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ଲେଟ୍ ନାଇଁ କରୁନ୍, ସାଙ୍ଗେ ସାଙ୍ଗେ କଣ୍ଟାକ୍ଟ କରୁନ୍। କେତେ ବୋଲୁଛନ୍? 8300। 8300। ଦେଖୁନ୍, ସୂତା ଧଡ଼ି, ମାଛ ଧଡ଼ି। ନେକ୍ସଟ ଆର୍ ଗୁଟେ ଭେରାଇଟି ଆସିଗଲା, ପିଙ୍କରେ red, blue, white, black colour combinationରେ ଇ ଶାଢ଼ୀ ହେଇଛେ। ଧଡ଼ି କାମ ଦେଖଲେ, ବଡି କାମ ଦେଖୁନ୍, ପୁରା ଡିଜାଇନ ଆପଣମାନେ ଦେଖିପାରବେ, ଜାନିପାରବେ। ଆଞ୍ଚଲ କାମ ଦେଖଲେ, ବଡି ସାଇଡ୍ ଦେଖୁନ୍। 8000। 8000 ଟଙ୍କା, ଠିକ୍। ତ ଦେଖମା, ଆଜି ଭିଡିଓରେ ନାନୀ ଯାହା କଲେକ୍ଟ କରିଛନ୍ ସବୁ ଦେଖମା। ଦେଖୁନ୍, ଇ ଶାଢ଼ୀ ଧଡ଼ି ସପ୍ଟା ବାଲା କଲେକ୍ସନ୍ ଏ, ପାଟ ଧଡ଼ି ବାଲା କଲେକ୍ସନ୍ ଏ, ଫୁଲ ଧଡ଼ି ବାଲା କଲେକ୍ସନ୍ ଏ। ଦେଖୁନ୍, ଇଟା କେନ୍ତା କାମ ହେଇଛେ? ଆଚ୍ଛା, ସିନେରୀ ଆଞ୍ଚଲ ଏ ନି? ବଢ଼ିଆ, ବହୁତ ଜୋରସୋର ଚଲୁଛେ ଇହାଦେ ସିନେରୀ ଆଞ୍ଚଲ ବାଲା ମୁହଁଟା। ଇଟା କେତେ ବୋଲୁଛନ୍? 8600। 8600 ଟଙ୍କା। ଆଉ ଦେଖୁନ୍, ବହୁତ ଦେର ପରେ ଇଟା ଗୁଟେ ବାହାରିଲା ରାମା ଗ୍ରୀନ୍ କଲେକ୍ସନ୍। ୱାଓ, ଶାଢ଼ୀ ଦେଖୁନ୍ ସାର୍, ଆଖି ଛପି ଯାଉଛେ। ଦେଖୁନ୍, ପୁରା ମୋହନି ଲାଗଲା ଲେଖେ ଲାଗି ଯାଉଛେ ପୁରା। ଦେଖୁନ୍ ସାର୍, ପସନ୍ଦ ଆସୁଛେ। ଇଟା କେତେ କହୁଛନ୍? 7200। 7200। ଫୁଲ ଧଡ଼ି ସାଙ୍ଗେ ଡବଲ ଧଡ଼ି ସପ୍ଟା ଶାଢ଼ୀ ଏ। ଦେଖୁନ୍ ଇ ଶାଢ଼ୀ, ଆରେ ବାହ! ନାନୀ, ଇଟାକେ ବି ଭଲସେ ଦେଖାବେ ଶାଢ଼ୀଟା। କାମ ଆପଣମାନେ ଦେଖୁନ୍। ଆପଣମାନେ ବହୁତଟେ କମେଣ୍ଟ କରୁଥିଲେ କି ଧଡ଼ି ସପ୍ଟା କଲେକ୍ସନ୍ ଦେଖାବାର୍ ଲାଗି, ପଶାପାଲି ଶାଢ଼ୀ ଦେଖାବାର୍ ଲାଗି। କେତେ ବୋଲୁଛନ୍? 7200। 7200। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍। ଇହାଦେ ଆମେ ଯାହା ଦେଖୁଛୁଁ, ସବୁ ପାଟ ମଡେଲ କଲେକ୍ସନ୍ ଏ। ସମ୍ବଲପୁରୀ ସୂତା ଶାଢ଼ୀ ପିନ୍ଧବେ, ସମ୍ବଲପୁରୀ ପାଟ ଶାଢ଼ୀ ପିନ୍ଧଲା ଲେଖେନ୍ ଲାଗ୍ବା। ଦେଖୁନ୍, କାହିଁ 15,000 ଟଙ୍କା ଶାଢ଼ୀ ଲେଖେ ଆପଣମାନଙ୍କୁ ମାତ୍ର 7300 ଟଙ୍କାରେ ମିଲୁଛି। 9300। 9300 ଟଙ୍କା। ସରି, ଶୁନବାର୍ ଥି ଟିକେ ଭୁଲ ହେଇଥିଲା, 9300 ପଡ଼ିଯିବା। କଲେକ୍ସନ୍ ଦେଖିପାରୁଛନ୍। ନେକ୍ସଟ ଇ କଲେକ୍ସନ୍ ଦେଖୁନ୍, ପୁରାପୁରି ପାଖୁ ଫୁଲ୍ ଜୁମ୍ ଆଉଟ୍ କରି ଦେଖୁଛେଁ। ସୂତାର ଡିଜାଇନ ଦେଖୁନ୍, ଉଲ୍ଟା ହେଇଯାଇଛି, ସିଧା ବାଟୁ ଆପଣମାନେ ଦେଖୁନ୍। ତ ନାନୀ, ଏନ୍ତା ଦାମ ବତଉନ୍ ଯେନ୍ତା ଅଡିଏନ୍ସ ପୁରା ଦୌଡ଼ି ଦୌଡ଼ି ପହଞ୍ଚି ଯିବେ। 8800। 8800। ଦେଖୁନ୍ ଆଞ୍ଚଲର ୱାର୍କ ଆର୍ ଫୁଲ୍ ବଡିର ୱାର୍କ ଦେଖୁନ୍ ଫୁଲ୍ ସ୍କ୍ରିନ୍‌ରେ। ଆଉ ଟିକେ ପାଖୁ ଦେଖିଦଉନ୍। ତ ରହିଗଲା ଡବଲ ଧଡ଼ି କଲେକ୍ସନ୍ ଆର୍ ଗୁଡ଼ାଦୁ, ତାର୍ ବାଦେ ଆମେ ଫୁଲ୍ ଗର୍ଜିୟସ୍ କଲେକ୍ସନ୍ ଦେଖମା। ଆଉ ସେଥୁ କେତେଟା ଶାଢ଼ୀ ଆପଣଙ୍କୁ ପୁରା ପିନ୍ଧିକିରି ଦେଖା ହେବା। ତ ଭିଡିଓକେ ପୁରା ଏଣ୍ଡ ତକ୍ ଦେଖୁନ୍, ବିଲକୁଲ ବି ସ୍କିପ୍ ନାଇଁ କରୁନ୍। ଦେଖୁନ୍, ବହୁତ ବଢ଼ିଆ ଭିଡିଓ ଏ। 7000। 7000 ଟଙ୍କା କଲେକ୍ସନ୍ ଦେଖୁନ୍। ଆପଣଙ୍କୁ ଶସ୍ତା, ମିଡିୟମ୍, ହାଇ, ମାନେ ଯାହା ଦରକାର ସବୁ କିଛି ଇନେ ଆଭେଲେବଲ୍ ଅଛେ। ଆପଣଙ୍କୁ ଇନୁ ଆଉ କାହିଁ ଯିବାକେ ନାଇଁ ପଡ଼େ। ଡାଇରେକ୍ଟ ବରଗଡ଼କେ ଆସୁନ୍, ଯେ ନମ୍ବର ଦିଆହେଇଛେ ସେଥି କଣ୍ଟାକ୍ଟ କରୁନ୍, ଆପଣମାନେ ଡାଇରେକ୍ଟ ନାନୀଙ୍କର ଘରକେ ପହଞ୍ଚି ଯିବେ। ଦେଖୁନ୍ କଲେକ୍ସନ୍। 7600। ଛଅ ଦୁଇ ଆଠ ଧଡ଼ି କଲେକ୍ସନ୍ ନାଇଁ? ଠିକ୍। ଦେଖୁନ୍, ଧଡ଼ି ସପ୍ଟା, ଧଡ଼ି ସପ୍ଟା ଆପଣମାନେ କହୁଥିଲେ, ଆସିଗଲା ଧଡ଼ି ସପ୍ଟା କଲେକ୍ସନ୍। ଦେଖୁନ୍ କେତେ ସୁନ୍ଦର କାରିଗରୀ ହେଇଛେ, ସବୁ ହାତେ ହାତେ ବୁନା ହେଇଛେ, ସୂତା ସୂତାରେ ବୁନା ହେଇଛେ, ପିଓର ସୂତା କଲେକ୍ସନ୍ ଏ। କେତେ ବୋଲୁଛନ୍? 8100। 8100 ଟଙ୍କା ପଡ଼ବା। ଦେଖୁନ୍ ଇ କଲେକ୍ସନ୍ ପୁରାପୁରି ଅରିଜିନାଲ ପାଟ ଆପଣମାନେ ବଲବେ, ଦୂରୁ ଯଦି ଦେଖବେ, ପାଖକେ ଆଇବେ ତ ଆପଣମାନେ ଜାନି ପାରବେ ଇଟା ସମ୍ବଲପୁରୀ ସୂତା ଶାଢ଼ୀ ଏ। ଇଟା କେତେ କହୁଛନ୍? ଇଟା 10,200। 10,200, ମିଲନ ଶାଢ଼ୀ ଏ। ନାନୀ, ଇଥି ବ୍ଲାଉଜ ପିସ୍ ଏଡ୍ ଅଛେ? ହଁ, ବ୍ଲାଉଜ ପିସ୍ ଅଛେ। ଏଡ୍ ଅଛେ ନାଇଁ? ଦେଖିଦଉନ୍, ବ୍ଲାଉଜ ପିସ୍ ଅଛେ କି ନାଇଁ? ଆମେ ଦେଖମା ପ୍ରମାଣ ସହିତ। କାହିଁ ଗଲା? ଆରେ ହଁ, ବ୍ଲାଉଜ ପିସ୍ ଏଡ୍ ଅଛେ। ଠିକ୍, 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 ଧନ୍ୟବାଦ। ନେକ୍ସଟ ଆମେ ଦେଖମା, ଦେଖୁନ୍ ପିଙ୍କ କଲେକ୍ସନ୍। ଆଉ ପିଙ୍କ କଲର୍ କାହାର କାହାର ଫେଭରେଟ୍ ନୁହେଁ, ସେମାନେ କମେଣ୍ଟ କରବେ, ଯାହାର ଫେଭରେଟ୍ ହେ ସେମାନେ କମେଣ୍ଟ ନାଇଁ କରବେ। ଦେଖୁନ୍ କଲେକ୍ସନ୍। 7200। 7200 ଟଙ୍କା କଲେକ୍ସନ୍ ଦେଖୁନ୍। ଯେନ୍ ମାନଙ୍କର ପିଙ୍କ ଫେଭରେଟ୍ ନୁହେଁ, ସେମାନେ କମେଣ୍ଟ କରବେ। ନେକ୍ସଟ କଲେକ୍ସନ୍ ଦେଖୁନ୍, କେନ୍ତା କାମ ହେଇଛେ, କଲର୍ ଦେଖି ପାରୁଛନ୍ ଆର୍ ଡିଜାଇନ ଦେଖି ପାରୁଛନ୍। ଶାଢ଼ୀ ଦେଖୁନ୍, ପୁରାପୁରି ବାଇ ଘରେ ବି ପିନ୍ଧିଛନ୍ ତ ପୁରାପୁରି ଭୁଆସନ୍ ବାହାରଲା ଲେଖେ ବାହାରିବେ। କଲେକ୍ସନ୍ ଦେଖୁନ୍। ଇଟା କେତେ ପଡ଼ବା ନାନୀ? ଇଟା 8100। 8100, ଠିକ୍। ତ ଆମେ ଏନ୍ତି ଗୁଟ ଗୁଟ କରି ସବୁ କଲେକ୍ସନ୍ ଦେଖାମା, ଚୁନ୍ ଚୁନ୍ କେ କଲେକ୍ସନ୍ ଦେଖାମା। ଦେଖୁନ୍, ଶାଢ଼ୀ ମାନେ ଡବଲ ଲହରୀ ସପ୍ଟା ବାଲା ଏ। କାମ ଦେଖୁନ୍, ଇ ବାବୁ, ଇଟା କାଏଁ ଡିଜାଇନ ମାନେ ହେଇଛେ? ଆଚ୍ଛା, ଆଚ୍ଛା, ଠିକ୍ ହେ, ମୁଇଁ ତ ଜାନି ନାଇଁ ପାରଲି। ଦେଖୁନ୍, ଇତାର ଫୁଲ୍ ବଡିର ୱାର୍କ। 9500, ଲହରୀ ସପ୍ଟା ସାଙ୍ଗେ ପେପର ଡିଜାଇନ। ଆର୍ ଗୁଟେ ଲହରୀ ସପ୍ଟା କଲେକ୍ସନ୍ ଦେଖୁନ୍, ଇଥି ବି ପେପର ଡିଜାଇନ ହେଇଛେ, ଦିହି ସାରା ଫୁଲ୍ ଡିଜାଇନ ହେଇଛେ। ଆରେ ବାହ, ପୁରାପୁରି ଜିଲା ମଜୁର ଥୁଇ ନେଇଛନ୍। ବାନ୍ଧମ ଏଦେ। ଦେଖୁନ୍ ବଡି ସାଇଡ୍। 9500 ଟଙ୍କା। ଦେଖୁନ୍, ଇ ଶାଢ଼ୀଟା ରାମା ଗ୍ରୀନ୍ କଲେକ୍ସନ୍। ଆର୍ ଇତାର କେତେ ରେଞ୍ଜ ରଖିଛନ୍? 9600। 9600। ଦେଖୁନ୍ ଆଁଚଲର କାମ, ବଢ଼ିଆ ଝୁଟି ୱାର୍କ ହେଇଛେ, ଫୁଲ୍ ବଡି କାମ। ଦେଖୁନ୍ ତ ନାନୀ, ଇ ଯେନ୍ ଥାପି ମରା ହେଇଛେ, ସେଟାକେ ଲାଷ୍ଟ କର୍ମା ତ? ହଁ। ଠିକ୍। ତ ଆମେ ହେ ଭିତରୁ ଗୁଡ଼ାଦୁ କଲେକ୍ସନ୍ ଦେଖମା, ପୁରାପୁରି ଆପଣଙ୍କୁ ପିନ୍ଧିକି ଦେଖା ହେବା। ଦେଖୁନ୍ କଲେକ୍ସନ୍ ମାନେ, ଭେରାଇଟି ମାନେ। 9100। 9100। କ୍ୱାଲିଟି କ୍ୱାଲିଟି କଲେକ୍ସନ୍ ହୋଲସେଲ୍ ଦାମରେ। ମାନେ ଏନ୍ତା ଏନ୍ତା ଶାଢ଼ୀ ବାହାରେ ଘିନଲେ କେତେ ତକ୍ ଆସିଯିବା? 10.5, 11 ହଜାର ତକ୍। 10.5, 11 ହଜାର। ତ ଦେଖୁନ୍, ନାନୀ ଘରେ ଆପଣମାନଙ୍କୁ ଶାଢ଼ୀ ପୁରା ପିନ୍ଧିକି ଦେଖଉଛନ୍। ଇତାର ଧଡ଼ି କାମ ଦେଖୁନ୍, କେନ୍ତା କୁଚ ପଡ଼ଲା ପରେ ଲୁକ୍ ଆସୁଛେ, ଆପଣମାନେ ଦେଖିପାରୁଛନ୍। ଦିହି ସାରା ୱାର୍କ ଦେଖୁନ୍। ନାନୀ, ତାର ଆଁଚଲଟା ଦେଖାବେ। ଦେଖୁନ୍, ତାର ଆଁଚଲ ଲୁକ୍ ଦେଖୁନ୍, ବହୁତ ସୁନ୍ଦର ୱାର୍କ ହେଇଛେ। ଇଟା ମୟୂରୀ କାମ ହେଇଛେ ନାଇଁ? ହଁ, ମୟୂରୀ। ବହୁତ ବଢ଼ିଆ। ପାଟ ଶାଢ଼ୀକେ ପୁରା ଫୁଲ୍ ଟକ୍କର ଦଉଛେ। ନାନୀ, ଇତାର କେତେ ରେଞ୍ଜ ରଖିଛନ୍? ଏ 9600। 9600 ଟଙ୍କା। ଦେଖୁନ୍, ଆର୍ ଗୁଟେ ଶାଢ଼ୀ ନାନୀ ଘରେ ଆପଣଙ୍କୁ ଦେଖଉଛନ୍, ଆଉ ଆପଣମାନେ ଦେଖିପାରୁଛନ୍ ଇ ଶାଢ଼ୀର ଲୁକ୍ କେନ୍ତା ଆସୁଛେ, କୁଚର ଲୁକ୍ ସବୁଠାନ ପହେଲା ଆପଣମାନେ ଦେଖୁନ୍। ମୁଇଁ ଆପଣଙ୍କୁ ଟିକେ ଜୁମ୍ ଆଉଟ୍ କରିକି ଦେଖଉଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପୁରାପୁରି ପାଟ ଶାଢ଼ୀର ଲୁକ୍ ଆସୁଛେ। ଦେଖୁନ୍ ପୁରା ଭଲସେ। ଆର୍ ନାନୀ, ଆମକୁ ତାର ଆଁଚଲଟା ଦେଖେଇଦେବେ। ଦେଖୁନ୍, ପୁରାପୁରି ପାର୍ଟି ୱେର୍ କଲେକ୍ସନ୍ ଆର୍ ପୁରାପୁରି ମୁକେଶ ଅମ୍ବାନୀ କଲେକ୍ସନ୍। ନାନୀ, ଇତାର ଦାମ ବି ଆମକୁ ପୁରା ଭଲସେ ବତାବେ। ଏ 9400। 9400। ଦେଖୁନ୍, ଆର୍ ଗୁଟେ ଶାଢ଼ୀ, ଇଟା ନାନୀ ଘରେ ଆପଣଙ୍କୁ ପିନ୍ଧେଇକି ଦେଖଉଛନ୍। ଦେଖୁନ୍, ଇତାର ଧଡ଼ି କାମ, ଡବଲ ଡବଲ ମାନେ ଧଡ଼ି ସବଟା ପଡ଼ିଛେ। ଦେଖୁନ୍, କାମ କେନ୍ତା ହେଇଛେ, ତାର ଫୁଲ୍ ବଡିର ୱାର୍କ ଆପଣମାନେ ଦେଖୁନ୍, ରାମା ଗ୍ରୀନ୍ କଲେକ୍ସନ୍ ଏ। ଆଉ ତାର ଆଁଚଲ ସାଇଡର ୱାର୍କ ଆପଣମାନେ ଦେଖୁନ୍, ଇଥି ଝୁଟି କାମ ହେଇଛେ ନି? ହଁ, ଝୁଟି। ଇଟା ଶଙ୍ଖ ଡିଜାଇନ ଏ। ଶଙ୍ଖ। ତ ଇଟା କେତେ ତକ୍ ପଡ଼ବା? 9600। 9600। ଦେଖୁନ୍, ଆର୍ ଗୁଟେ ଶାଢ଼ୀ। ନାନୀ, ଇଟା କେନ୍ କଲର ବୋଲସନ୍ କି? ଏଟା ପିଙ୍କ କଲର, ଗାଜର ପିଙ୍କ। ଗାଜର ପିଙ୍କ ଆଉ ବ୍ଲୁ ନାଇଁ? ବ୍ଲୁ। ଦେଖୁନ୍, ଦିହିରେ ପେପର ଡିଜାଇନ ହେଇଛେ, ତାର ଧଡ଼ି କାମ ଆପଣମାନେ ଦେଖୁନ୍, ଇଟା ମାଛ ଡିଜାଇନ ବାଲା ଏ। ଆର୍ ତାର ଆଁଚଲ ସାଇଡର ଲୁକ୍ ଆପଣମାନେ ଦେଖୁନ୍, ପୁରା ଭଲସେ। ଇଟା କେତେ ରେଞ୍ଜ ରଖିଛନ୍? ଏଟା 8800। 8800। ଫେର୍ ଥରେ ପଲେଇ ଆଇଲା ରାମା ଗ୍ରୀନ୍ କଲେକ୍ସନ୍। ତାର ଧଡ଼ି କାମ ଦେଖୁନ୍, ଡବଲ ଡବଲ ଲହରୀ ସପ୍ଟା କଲେକ୍ସନ୍ ଏ। ଟୋଟାଲ ବଡିର ୱାର୍କ ଆପଣମାନେ ଦେଖୁନ୍, ପୁରାପୁରି ପ୍ରିମିୟମ କଲେକ୍ସନ୍ ଏ। ନାନୀ, ତାର ଆଁଚଲର ୱାର୍କ, ଆରେ ବାହ, ଦେଖୁନ୍ କେତେ ସୁନ୍ଦର ଝୁଟି ୱାର୍କ ହେଇଛେ। ଇଟା ଆମକୁ ଫାଇନାଲ କେତେ ପଡ଼ିଯିବା? 9600। 9600। ଦେଖୁନ୍, ଲାଇଟ୍ ପିଙ୍କ ବ୍ଲୁ କଲର କମ୍ବିନେସନରେ ଇ ଶାଢ଼ୀ ଦେଖୁନ୍, ଇତାର କୁଚର ୱାର୍କ ଦେଖୁନ୍, ଧଡ଼ିର ୱାର୍କ ଦେଖୁନ୍, ଆର୍ ବଡିର ୱାର୍କ ଦେଖୁନ୍, ଫୁଲଦାନୀ ଡିଜାଇନ ହେଇଛେ। ଆଉ ଦେଖମା ଆମେ ଇତାର ଆଁଚଲର ୱାର୍କ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବାନ୍ଧ ମୁଏଦେ ଝୁଟି ଡିଜାଇନ ହେଇଛେ, ସେଥି ଶଙ୍ଖ ଡିଜାଇନ ପଡ଼ିଛେ। ଇଟା କେତେ ତକ୍ ପଡ଼ବା? 8800। 8800। ଦେଖୁନ୍, ଇ କଲେକ୍ସନ୍ ଆପଣମାନେ ତ କେନ୍ସି ବି ଗଲି କୁନ୍ଦିନେ ନାଇଁ ଦେଖିଥିବେ, ଇଟା ପହେଲା କଲେକ୍ସନ୍ ଏ। ଦେଖୁନ୍, ମାଛ ଧଡ଼ି କଲେକ୍ସନ୍, ଆର୍ ଇଟା କେତେ ଛଅ ଧଡ଼ି କି ଆଠ ଧଡ଼ିଆ କଲେକ୍ସନ୍ ଏ। ଶାଢ଼ୀର ଲୁକ୍ ଦେଖି ପାରୁଛନ୍, ପାଟ ଶାଢ଼ୀ ଫେଲ୍ ହେଇଯିବା। ତ ଦିହି ସାରା ଲୁକ୍, ବଡିର ଲୁକ୍ ଦେଖି ପାରୁଛନ୍, ଧଡ଼ିର ଲୁକ୍ ଦେଖି ପାରୁଛନ୍। ଫାଇନାଲି ଆମେ ଦେଖମା ତାର ଆଁଚଲର ଲୁକ୍। କାହିଁ ଗଲା ନାନୀ? ଆରେ ଦେଖୁନ୍ କେନ୍ତା କାମ ହେଇଛେ। ଇଥି ବ୍ଲାଉଜ ପିସ୍ ଏଡ୍ ଅଛେ ନି? ହଁ, ବ୍ଲାଉଜ ପିସ୍। ଏଡ୍ ଅଛେ। ପୁରାପୁରି ବି ସଠିକ୍ ଦାମ ବତାବେ। ଏ 7800। 7800। ଦେଖୁନ୍, ଆପଣମାନଙ୍କୁ ଫୁଲ୍ ହେଲ୍ପଫୁଲ୍ କରା ହଉଛେ। ଆପଣମାନେ ଯେନ୍ତା ଶାଢ଼ୀ ଦେଖୁନ୍ ସାର୍ ଚଏସ୍ କରି ପାରବେ, ଆପଣମାନେ ଶାଢ଼ୀ ଦେଖିକିରି ଜାନି ପାରବେ ଆପଣଙ୍କୁ ଶାଢ଼ୀ ଭଲ୍ ଲାଗୁଛେ କି ନାଇଁ। ଦେଖୁନ୍, ତ ଇତାର କୁଚର ଲୁକ୍ ଆପଣମାନେ ଦେଖି ପାରୁଛନ୍, ବଡିର ଲୁକ୍ ଦେଖି ପାରୁଛନ୍, ଆଁଚଲ ଲୁକ୍ ବି ଦେଖି ଦଉନ୍। ନାନୀ, ଆଁଚଲ ଲୁକ୍ ଦେଖିଦେବେ। ଦେଖୁନ୍, ଇତାର ଆଁଚଲ ଲୁକ୍ ଦେଖୁନ୍, ଇଥି ମୟୂରୀ କାମ ହେଇଛେ ନାଇଁ? ହଁ। ଦେଖୁନ୍, ମୟୂରୀ ୱାର୍କ ହେଇଛେ, ଟିକେ ପାଖୁ ଦେଖି ଦଉନ୍। ଆର୍ ତାର ଧଡ଼ି କାମ ଦେଖିଦେମା ସେ ବଡିର। ଦେଖୁନ୍, ଧଡ଼ି ସପ୍ଟା ପଡ଼ିଛେ ଡବଲ ଡବଲ। ଇତାର ଫାଇନାଲ ଦାମ ବତାବେ? 9500। 9500। ତ ଇ ଶାଢ଼ୀ ଆପଣମାନେ ଦେଖିକିରି ଠକି ନାଇଁ ପଡ଼ବେ। ପାଟ ଶାଢ଼ୀ ଆପଣମାନେ ନାଇଁ ଭାବବେ, ପିଓର ସମ୍ବଲପୁରୀ ସୂତା ଶାଢ଼ୀ ଏ, ହାତ ବୁନେଇ ଶାଢ଼ୀ ଏ। ଶାଢ଼ୀ ଦେଖୁନ୍, ଦେଖବାକେ ପୁରାପୁରି ପାଟ ଶାଢ଼ୀ ଲେଖେ ଲାଗୁଛେ। ଧଡ଼ିନୁ ନେଇକିରି ଫୁଲ୍ ବଡିର କାମ ଆପଣମାନେ ଦେଖୁନ୍। ଇତାର ଆଁଚଲ ସାଇଡ୍ ବି ଦେଖି ଦଉନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ, ଆପଣମାନେ ଭଲସେ ଦେଖୁନ୍। ନାନୀ, ପୁରାପୁରି ସଠିକ୍ ଦାମ ବତାବେ। 8300। 8300।